ତ ଫ୍ରେଣ୍ଡସ୍ ମାନେ, ଆମେ ଆଜ୍ ଇଟା ଖଉଛୁଁ, ଆମ୍‌କେ କାଟିକରି ନୁନ୍ ଆରୁ ମିର୍ଚା ଲଗେଇକରି। ଦେଖୁଥିବ, ଇଟା ଗିନାନ ଇଟା ରଖିଛୁଁ। ବହୁତ ଟେଷ୍ଟ ଲାଗ୍ସି ଖାଏଲେ। ଆପଣମାନେ କେନ୍ତା ଖାଏସନ୍? ଚଟନି ବାଟିକରି ଖାଏସନ୍ କି ଏନ୍ତା ଖାଏସନ୍? ମିର୍ଚା ଗୁଣ୍ଡ ଲଗେଇକରି ଆରୁ ନୁନ୍ ଲଗେଇକରି ଖାଏଲେ ବି ବଢ଼ିଆ ଲାଗ୍ସି। ବାକି ଟିକେ ଖଟା ଆମ୍ ଖାଏଲେ ବି ଟିକେ ଭଲ୍ ଲାଗ୍ବା। ଟିକେ ଖଟା। ମିଠା ଲାଗୁଛେ। ହାଁ? ଇମାନକେ ଗୁଟେ ମିଠା ଲାଗୁଛେ। ସବୁର ଟିକେ ମିଠା ଖଟା ମିଶିକରି ଥିଲେ ଭଲ୍ ଲାଗ୍ସି ନା? ହାଁ? ଖଟା ମିଠା ଅଛି ଏଇଟା। ଖଟା ମିଠା ଲାଗ୍ସି। ଦେଖସି, ମୁଇଁ ଖାଇ ଦେଖସି। ହେ ମରବା ହେ। ଖାଇ ଦେଖୁଛେଁ ଫ୍ରେଣ୍ଡସ୍ ମାନେ, କେନ୍ତା ଲାଗୁଛେ ଯେ। ବେଶୀ ଖଟା ନି ନା। ହଁ, ଠିକ୍ ଲାଗୁଛେ, ଭଲ୍ ଲାଗୁଛେ। ତ ବା, ମିର୍ଚା ଗୁଣ୍ଡ ଟିକେ ଜହ ପକେଇ ଦେଇଛନ୍ ଖାଏ। ଟିକେ ରାଗ ଲାଗୁଛେ ବାକି। ତ କେନ୍ତା ଖାଏସନ୍ ଆପଣମାନେ ଯେ? ଚଟନି ବାଟସନ୍ କି ଏନ୍ତା ବି ଖାଏସନ୍? ଏନ୍ତା ଖାଏଲେ ଗଲେ ଭଲ୍ ଲାଗୁଛେ ଯେ, ଚଟନି ଆର୍ ଟିକେ ଭଲ୍ ଲାଗ୍ସି ଚଟନି ଖାଏଲେ। ବାଟି କରି ଭଲ୍ ଲାଗୁଛେ। ତ ଇଟା ଆମର୍ ବାରିଆଡ଼େ ଗଛ୍ ଗୁଟେ ଅଛେ, ମୁଇଁ ଆନିଥିନି। ସେ ଗଛ୍ ହେବା, କେତେ ବରଷ ହେବା କି ସେ ଗଛ୍? 10। 10 ବରଷ ହେଇଯିବା। 10 ବରଷ ପରେ ଇଟା ଆମ୍ ଫଲିଛେ। ଭାଇ, ଭଲ୍ ଲାଗୁଛେ। ଆମର୍ ବାରିଆଡ଼ର ଗଛର ଆମ୍ ବଢ଼ିଆ ଅଛେ ପୁରା। ଟିକେ ମିଠା ଖଟା ଲାଗ୍ସି ବୋଲେ ତ। ପାଚିଲେ ପୁରା ମିଠା। ଖାଇଲେ ଭଲ୍। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ବାଏ।